ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଅଜିତ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ୍ ଯାର୍ ନାଁ ହଉଛେ ଏମ୍ ଗାର୍ଡେନିଂ। ଇଟା ଆମର ପହଲା ସମ୍ବଲପୁରୀ ବ୍ଲଗ୍ ଆଏ, ଆଉ ଇଟା ଗାର୍ଡେନିଂ ଉପରେ ବେସ୍ଡ ହେଇଛେ। ଆର୍ ଆପଣମାନଙ୍କୁ ଯଦି ଗାର୍ଡେନିଂ ଭଲ୍ ଲାଗ୍ସି ତ ମୋର୍ ଚ୍ୟାନେଲ୍କେ ଆସୁନ୍, ଭିଜିଟ୍ କରୁନ୍ ଆଉ ଦେଖୁନ୍ କେନ୍ତା ଟାଇପ୍ର ଭିଡ଼ିଓ ହଉଛେ। ଆଉ ଯଦି ଭଲ୍ ଲାଗ୍ବା ତାହେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ଇଟା ମୋର୍ ପହଲା ଭିଡ଼ିଓ ଯେହେତୁ ସମ୍ବଲପୁରୀରେ, ଯଦି କିଛି ଭୁଲ୍ ଭାଲ୍ ହେଇଯିବା ତ କ୍ଷମା କରବେ। ତ ଚାଲୁନ୍ ଦେଖମା, ଆମର୍ ଗୁଟେ ଆଜି ଟପିକ୍ ହଉଛେ ପିଟୁନିଆ, ଯେନ୍ଟା ଶୀତ ଦିନର ବହୁତ ବଢ଼ିଆ ଫ୍ଲାୱାର ହେସି ଯେନ୍ଥିରେ, ଆଉ ବହୁତ ସୁନ୍ଦର ଦିଶସି ଆପଣ ଗାର୍ଡେନକେ। ମୁଇଁ ଆପଣଙ୍କୁ ଏବେ ଦେଖେଇ ଦଉଛେ ପିଟୁନିଆ। ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ସେ ପିଟୁନିଆ। ଆଉ ଇଟା ବହୁତ କଲର୍ରେ ଆଏସି, ବହୁତ ଭେରାଇଟି କଲର୍ରେ ଆଏସି। ଦେଖୁନ୍। ଆଉ ପୁରା ଗାମଲା ଭରିକିରି ଆଏସି, ଯେନ୍ଟାକି ଆପଣଙ୍କର ଗାର୍ଡେନକେ ବହୁତ ସୁନ୍ଦର ଲୁକ୍ସ ଦେସି। ତ ଚାଲୁନ୍ ଆଜି ଦେଖମା ଇ ପିଟୁନିଆ ଫ୍ଲାୱାରର କାଣା କାଣା କଲେ ଇଟା ଏନ୍ତା ସୁନ୍ଦର ଫ୍ଲାୱାରିଂ କରବା ଆଉ ଆପଣଙ୍କର ଗାର୍ଡେନ ପୁରା ଯେନ୍ତା ଭରିକି ରହେବା। ତାର୍ କାଣା କାଣା ଅଛେ, ଯେନ୍ଟା ଖତ ସାର ହଉ କି ଆପଣଙ୍କର କାଣା କାଣା ଟିପ୍ସ ହଉ, ସବୁ ଆଜି ବିଷୟରେ ଜାଣମା। ଆଉ ଏଇଟା ଦେଖୁନ୍, କେନ୍ତା ସବୁ ଗାମଲା ମାନକୁ ଲଗେଇଛେଁ। ଆଉ ଦେଖୁନ୍, ତାର୍ କଣ୍ଡିସନ ପୁରା କେନ୍ତା ପେକ୍ ପେକ୍ ହେଇକିରି ଅଛେ ଆର୍ କେତେ ସୁନ୍ଦର ଦିଶୁଛେ। ବହୁତ କଲର୍ରେ ଏଇଟା ଆଏସି। ଏବେ ପିଟୁନିଆ ଡବଲ ଭେରାଇଟିରେ ବି ଆସୁଛେ। ଏଇଟା ଏନ୍ତା ଦେଖୁନ୍, ମଲ୍ଟିପୁଲ୍ ଭେରାଇଟି, ଡବଲ କଲର୍ ହେଇକିରି ଗୁଭା ହେଇକିରି ଆସବା। ଏଇଟା ହଉଛେ ସିଙ୍ଗଲ। ଏତାର ବହୁତ ଭେରାଇଟି ଆଏସି। ଏଇଟା ଷ୍ଟାର ପିଟୁନିଆ କହେସନ୍, ଏଇଟା ସାଦା ପିଟୁନିଆ ଆଏ। ଏଇଟା ହାଇବ୍ରିଡ୍ ପିଟୁନିଆ, ଯେନ୍ଟା କି ଡବଲ ପେଟାଲ ଆଏସି, ମଲ୍ଟି ପେଟାଲରେ ଆଏସି। ଏତାର ବି ବହୁତ କଲର୍ ଆଏସି। ଆଉ ଗୋଟେ କଲର୍ ଆପଣ ଶୋ କରିଦଉଛେ। ଏଇଟା ହ୍ୱାଇଟ୍, ଆଉ ଗୋଟେ ପିଙ୍କ ଅଛି, ଯେନ୍ଟା କି ଆଜି ନାଇଁ ଫୁଟି। ଏତାର ବହୁତ ଭେରାଇଟି ଆଏସି। ତ ପହଲା ଟିପ୍ ହେଲା ଫ୍ରେଣ୍ଡ, ଆପଣଙ୍କର ଗଛରେ ଯେତେ ମଲା ଫୁଲ ଥିବା, ଯେନ୍ଟା ଫୁଟିକିରି ମଉଳି ଯାଇଥିବା, ସେ ଫୁଲମାନକୁ ଆପଣ ଅଲଗେଇ ଦେବେ ଆର୍ ଅଲଗା ରଖିଦେବେ। କାରଣ ଇଟା କାଁ ହେସି କି ଆମର ଯେନ୍ତା ଗୁଟେ ମା ଗୁଟେ ଛୁଆର ଯେତନା ଯତ୍ନ ନେସି ଆଉ ତାର୍ ବେଶୀ କେୟାର ନେସି ନିଜଠୁ ବେଶୀ, ହେନ୍ତା ଏଇଟା କାଣା ହେବା କି ଯେତେବେଳେ ଫୁଲଟା ଶୁଖିଯିବା ତ ଏନେ ସିଡ୍ ପଡ୍, ସିଡ୍ ବନବା ଷ୍ଟାର୍ଟ ହେଇଯିବା। ତ ପ୍ଲାଣ୍ଟ ସେଥିରେ ବେଶୀ, ଫୁଲରେ ବେଶୀ ଧ୍ୟାନ ନାଇଁ ଦିଏ, ସିଡ୍ରେ ବେଶୀ ଧ୍ୟାନ ଦେବା। ତ ଏଥିଲାଗି ଆପଣ ରଖିବେ ନାଇଁ, ଏନ୍ତା ସବୁ ଯେତିକି ବି ଫୁଲ ଶୁଖି ଯାଉଥିବା, ମଉଳି ଯାଉଥିବା, ତାହାକେ ଅଲଗେଇ ଦଉଥିବେ। ପୁରା ଏନ୍ତା ବୁସି ହେଇଯିବା। ଯଦି ଆପଣ ପିଞ୍ଚିଂ କରବେ ସବୁବେଳେ, ପୁରା ବୁସି ହେଇଯିବା ଆଉ ବହୁତ ଫ୍ଲାୱାରିଂ ହେସି ଏଥିରେ। ଦେଖୁନ୍, କେନ୍ତା ପୁରା ବୁସି ହେଇଛେ। ତ ସେକେଣ୍ଡ ଟିପ୍ ହେଲା ଇତାର ୱାଟରିଂ। ଇତାର ୱାଟରିଂ ଆମେ କେନ୍ତି କର୍ମା? ଆମେ ପହଲା ଗାମଲାକେ ଦେଖମା, ଏଥିରେ ଯେନ୍ ଆଗରୁ ପାଣି ଦେଇଥିମା, ସେଥିର୍ଲାଗି ସେ ମାଟି ଉଦା ହେଇଛେ କି ପୁରା ଶୁଖିଗଲାନ। ଆମେ କାଣା ଚେକ୍ କର୍ମା? ଦେଖମା ପହଲା ୱାଟର ତାର ଯେନ୍ ଆମର ଯେନ୍ ଅଛେ ୱାଟରିଂଟା ପୁରା ଗିଲା ହେଇକିରି ଅଛେ କି ୟା ପୁରା ଶୁଖିଗଲାନ। ଯଦି ଗିଲା ହେଇଥିବା ତ ଆମେ, ଯଦି ଉଦା ହେଇଥିବା ତ ଆମେ ପାଣି ନାଇଁ ଦଉଁ, ଆଉ ଯଦି ମାଟି ଶୁଖା ଥିବା ତ ତାହେଲେ ପାଣି ଦେମା, କାରଣ ଇତାକେ ବହୁତ କମ୍ ପାଣି ଦରକାର ପଡ଼୍ସି। ବେଶୀ ପାଣି ହେଲେ ତାର୍ ରୁଟ୍ ମାନେ ଯେନ୍ ବହୁତ ପତଲା ପତଲା ଚେର ଥିସି, ତ ଇଟା ସାଙ୍ଗେ ସାଙ୍ଗେ ତାମାନେ କୁହିକିରି ପୁରା ଖରାପ ହେଇଯାଏସି। ତ ଆମେ ସବୁବେଳେ ଧ୍ୟାନ ଦେମା ଯେ ଏଥିରେ ବେଶୀ ପାଣି ନାଇଁ ଦଉଁ, ଆଉ ଯେତେବେଳେ ବି ପାଣି ଦେମା, ତାମାନେ ହାଲକା ପାଣି ଦେମା, ବହୁତ କମ୍ ୱାଟରିଂ ଦେମା। ଆଉ ଇ ଗଛକେ ଯେତେବେଳେ ପାଣି ଦେମା, ଆମେ ଗଛର ପତ୍ରକେ ସବୁ ଟେକିକିରି ଦେମା ପାଣି, ଗଛ ଉପରେ ପାଣି ନାଇଁ ଦଉଁ, ଗଛର ଚାରି ତରା ପାଣି ଦେମା। ତ କାଣା ହେବା କି ଗଛର ପତ୍ର ସବୁ ନାଇଁ କୁହେ, ଇନେ ଫଙ୍ଗାଲ ଇନଫେକ୍ସନ୍ ନାଇଁ ହୁଏ, ଆର୍ ଗଛଟା ଭଲ୍ ଭାବରେ ଗ୍ରୋଥ୍ କରିପାରବା। ତ ସେକେଣ୍ଡ ଟିପ୍ଟା ହଉଛେ ଇତାର ୱାଟରିଂ, ଯେନ୍ଟାକି ଆମେ ଏଥିରେ ବେଶୀ ପାଣି ଦରକାର ନାଇଁ ପଡ଼େ, ବହୁତ କମ୍ ପାଣି ଦରକାର ପଡ଼୍ସି। ଆଉ ସେଟା ବି ଆମକୁ ଧ୍ୟାନ ସେ ଦେବାକେ ପଡ଼ବା, ଦେଖିକିରି ଦେବାକେ ପଡ଼ବା। ଯଦି ବେଶୀ ପାଣି ଦେମା ତ ଏଇ ଗଛ ଖରାପ ହେଇଯିବାର ବହୁତ ଚାନ୍ସ ଥିସି। ତ ଥାର୍ଡ ଟିପ୍ ହେଲା ଫ୍ରେଣ୍ଡସ୍, ଇତାକେ କେନ୍ ହିସାବରେ ଆମେ ଫର୍ଟିଲାଇଜ୍ କର୍ମା। ତ ଆମେ ଦେଖମା ଆସୁନ୍, ଇତାକେ କେନ୍ କେନ୍ ଫର୍ଟିଲାଇଜର୍ କେନ୍ ହିସାବରେ ଆମେ କେତେବେଳେ ଆଉ କେନ୍ ଟାଇପ୍ର ଆମେ ଦେମା। ତ ଫ୍ରେଣ୍ଡ, ଫର୍ଟିଲାଇଜର୍ ମାନେ ହେଲା ଆମର୍ ଗୁଟେ ରହିସି କେମିକାଲ ଫର୍ଟିଲାଇଜର୍ ଆର୍ ଗୁଟେ ହେଲା ଅର୍ଗାନିକ୍ ଫର୍ଟିଲାଇଜର୍। ଅର୍ଗାନିକ୍ ଫର୍ଟିଲାଇଜର୍ ଯେନ୍ଟା ଆମର୍ ଏଥିରେ ଯେନ୍ ପେଟୁନିଆ ଗଛରେ ଯେନ୍ଟା ଦିଆ ହେସି, ସେଟା ମୁଇଁ ଯେନ୍ ଆମର୍ ଲିକ୍ୱିଡ଼ ଫର୍ମରେ ଦେସି, ଯେନ୍ଟା ହଉଛେ ଆମର୍ ସୁର୍ଷୋ ପିଡ଼ିଆ, ଯେନ୍ଟା ସବୁ ଦୁକାନେ ମିଲବା, ଯେନ୍ଟା ଆପଣଙ୍କର ଭେଟେନାରୀ ଦୁକାନେ ମିଲିଯିବା କି ଗୋଖାଦ୍ୟ ଦୁକାନରେ ମିଲିଯିବା, ସାର ଦୁକାନ ବି ଏବେ ରଖୁଛନ୍। ଆଉ କେମିକାଲ ଫର୍ଟିଲାଇଜର୍ ଯଦି ୟୁଜ୍ କର୍ମା, ତ ଇଏ ଦେଖୁନ୍, ଇଟା ହେଲା DAP। ସବୁ ଆପଣଙ୍କୁ କେମିକାଲ ଦୁକାନେ ମିଲିଯିବା, ସାର ଦୁକାନେ ମିଲିଯିବା। ଇଟା ଗଛକେ ବଢ଼ିଆ ବୁଷ୍ଟ କରସି। ଇଟା କିଛି ନାଇଁ, ଆପଣ କାଁ କରବେ, ଇତାର ପାଞ୍ଚରୁ ଛଅଟା ଦାନା ଧରବେ। ଏଟା ହେଲା କେମିକାଲ ଫର୍ଟିଲାଇଜର, ଯେହେତୁ ଆମକୁ ବେଶୀ ୟୁଜ୍ କରବାକେ ନାଇଁ ପଡ଼େ, ବେଶୀ ୟୁଜ୍ କଲେ ଗଛ ତ ଖରାପ ହେଇଯିବା। ତ ଆମେ କାଁ କର୍ମା, ମାତ୍ର ପାଞ୍ଚଟା କି ଛଅଟା ଦାନା, ଏତାର ଛଅରୁ ସାତଟା ଦାନା ଧରିକି ଯଦି ଗଛରେ ଦେମା ତ ତାର ବଢ଼ିଆ ଭଲ୍ ରେଜଲ୍ଟ ଆଏସି। ଏଟା ଗଛକେ ବୁଷ୍ଟ କରାସି, ଭଲ୍ କଲର୍ ଦେସି। ଏ ଦେଖୁନ୍, ଏନ୍ତା ଛଅଟା କି ସାତଟା ଦାନା ଧର୍ମା। ଆଉ କାଣା କର୍ମା, ଗଛର୍ ମାଟି ଟିକେ ଟିକେ ଅଲଗେଇ ଦେଇକିରି ସେନେ ଯଦି ଗୁଟେ ଗୁଟେ ଦାନା ଚାରି ଥର ଗଛର୍ ଚାରି ସାଇଡ଼୍ରେ ଦେଇଦେମା, ତ କାଣା ହେବା, ଏଟା ବଢ଼ିଆ ରେଜଲ୍ଟ ଦେସି ଆପଣଙ୍କୁ। ଆର୍ ଏଟା କାଣା କେନ୍ତିକରି ଦେବେ ଆପଣ, 8 ଦିନେ କି 10 ଦିନେ ଦେବେ, ନାହେଲେ 11ରୁ 12 ଦିନରେ ଥରେ ଦେବେ। ଆଉ ସେଟା ବି ସନ୍ଧ୍ୟା ଟାଇମ୍ରେ ଦେବେ। ଏନ୍ତା ଚାରି ତରା ଦେଇଦେବେ ବୋଇଲେ କାଣା ହେବା କି ଗଛଟା ବଢ଼ିଆ ଗ୍ରୋଥ୍ ହେସି। ଆଉ ଗଛର କଲର୍ ଯେନ୍ ବି ହେସି ତାର, ତ କଲର୍ ଲାଗି ଫୁଲ ବେଶୀ ଭଲ୍ ଦିଶସି ନା, ତ କଲର୍ ବି ତାର ବଢ଼ିଆ ହେବା। ଆପଣ ନିଶ୍ଚୟ ୟୁଜ୍ କରବେ। ଯେନ୍ଟା DAP, DAP ଆପଣଙ୍କର ସାର ଦୁକାନେ ମିଲିଯିବା, ଆପଣ ଯାଇକିରି ଆଣିପାରବେ। ବହୁତ କମ୍ ରେଟ୍ରେ ବି ମିଲସି, ବେଶୀ ରେଟ୍ ନାଇଁ ସେ, ଆଉ ବଢ଼ିଆ ରେଜଲ୍ଟ ଦେସି। ଆଉ ଯଦି ଆମେ ଅର୍ଗାନିକ୍ ଫର୍ଟିଲାଇଜର୍ କହେମା, ତ ମୁଇଁ ୟୁଜ୍ କରସିଁ ସୁରଷୋ ପିଡ଼ୁଆର୍ ପାଣି। ଯେନ୍ଟା ସୁରଷୋ ପିଡ଼ୁଆକେ ଆପଣ ଆନବେ, ସେଟା ତ ବି ସବୁ ଭେଟେନାରୀ ଦୁକାନ ମାନକୁ ମିଲି ଯାଉଛେ, ଆର୍ ଆପଣଙ୍କର ଗୋଖାଦ୍ୟ ଦୁକାନରେ ମିଲି ଯାଉଛେ, ସେଟା ଆନବେ। ଆଉ ସେ ସୁରଷୋ ପିଡ଼ୁଆରୁ ତିନ୍ ଚାର୍ ପିସ୍କେ ଆପଣ 2ରୁ 3 ଦିନ ତକ୍ ଭିଜେଇକି ରଖବେ, ତ ଏନ୍ତା ଦିଶବା। ଇତାକେ କାଣା କରବେ, ଇତାର ୱାନ୍ ପାର୍ଟ ଆଉ 1:10 ହିସାବରେ, 1:10 ହିସାବରେ ପାଣି ମିଶାବେ, ସାଦା ପାଣି। ଆଉ ଆପଣଙ୍କର ଗଛରେ ସ୍ପ୍ରେ କରୁନ୍। ସ୍ପ୍ରେ ତ ନାଇଁ କରିବେ, ମୁଇଁ ଦେଇ ଦେସି, ଆପଣ ବି ହେନ୍ତା କରି ଦେବେ ବୋଇଲେ ବହୁତ ବଢ଼ିଆ ରେଜଲ୍ଟ ଆସବା ଏଇଟା। ଆଉ ଇ ସୁରଷୋ ପିଡ଼ୁଆଟା ବହୁତ ଅର୍ଗାନିକ୍ ଆଏ, ଏତାର ବହୁତ ବଢ଼ିଆ ରେଜଲ୍ଟ ଆଏସି। ଏଥିରେ ବୋଲିକି ନାଇଁ, ଆପଣଙ୍କର ଶୀତ ଦିନିଆ ଫୁଲ ଆପଣ ଯେନ୍ଥିରେ ବି ୟୁଜ୍ କରିପାରବେ, କିଛି ପ୍ରୋବ୍ଲେମ୍ ନାଇଁ। ଆପଣ ଖାଲି ଗୁଟେ ରେସିଓ ଦେଖିବେ, 1:10 ରେସିଓ, ଯେନ୍ଟାକି ପାଣି 10 ଭାଗ ଥିଲେ ଆମର ଯେନ୍ ଲିକ୍ୱିଡ଼ ଫର୍ମ ଆମେ ବନେଇଥିବା ସେଟା ଏକ ଭାଗ। ତ ଏଇ ହିସାବରେ ଆପଣ ୟୁଜ୍ କରୁନ୍, ଆପଣଙ୍କୁ ବହୁତ ବଢ଼ିଆ ରେଜଲ୍ଟ ମିଲବା ଆଉ ବହୁତ ସୁନ୍ଦର ସେ ଗଛମାନେ ଡେଭଲପ୍ ହେବା। ଖାଲି ଗୁଟେ ଧ୍ୟାନ ଦେବେ, ଗଛ ଉପରେ କେତେବେଲେ ପାଣି ନାଇଁ ଦେବେ, ଗଛକେ ଟେକିକିରି ପାଣି ଦେବେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ବହୁତ ମାତ୍ରାରେ ଲାଇକ୍, କମେଣ୍ଟ ଆଉ ସେୟାର କରବେ। ଆଉ ଯଦି ମୋର୍ ଚ୍ୟାନେଲ୍କେ ଆପଣ ପହିଲା ଭିଜିଟ୍ କରିଛନ୍ ତ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଯଦି ଆପଣଙ୍କୁ ଏଇ ସମ୍ବଲପୁରୀ ଭାଷାରେ ଯଦି ଭିଡ଼ିଓ ଭଲ୍ ଲାଗୁଛେ, ଯଦି ମତେ ସଜେଷ୍ଟ କରବେ ତ ନୂଆ ନୂଆ ଭିଡ଼ିଓ ମୁଇଁ ସମ୍ବଲପୁରୀ ଭାଷାରେ ବନାମି। ଆଉ ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ତ ମୋର୍ ଚ୍ୟାନେଲ୍କେ ଭିଜିଟ୍ କରୁଥିବା ଲାଗି ବହୁତ ମାତ୍ରାରେ thank you. Thanks for watching. ଜୟ ଜଗନ୍ନାଥ, ଜୟ ମା ସମଲେଇ।